ଝିଅମାନେ ବି ଆରୁ ଇହାଦେ କୌଣସି ଗୁଣରେ ପୁଅମାନଙ୍କନୁ କମ୍ ନାଇଁସେ। ସବୁ କ୍ଷେତ୍ରରେ ପୁଅମାନଙ୍କନୁ ଆଗକେ ଗଲେନ ଝିଅମାନେ। ଏନ୍ତା ଗୁଟେ ଉଦାହରଣ ହଉଛନ୍ ବଲାଙ୍ଗୀର ଜିଲ୍ଲା ଦେଓଗାଁର ଅଭିପ୍ସା ହୋତା। ଆପଣ ଦେଖିପାରୁଥିବେ, ଆଜି ତାକର ସେଲିବ୍ରେସନ କରାହଉଛେ, ଫେଲିସିଟେସନ କରାହଉଛେ, ଯେହେତୁ ସେ କିକ୍ ବକ୍ସିଂରେ ନ୍ୟାସନାଲରେ ବ୍ରୋଞ୍ଜ ମେଡାଲ ପାଇଛନ୍, ଯେନ୍ ତାମିଲନାଡୁରେ କିକ୍ ବକ୍ସିଂ ହେଇଥିଲା। ତାକର ସାଙ୍ଗେ ସିଧା ଆଲୋଚନା କର୍ମା, କେନ୍ତା କାଣା ଥିଲା ଫାଇଟିଂ, କେନ୍ତା ଥିଲା ସେନ? ହେନ ବହୁତ ହି ହାଇ ଲେଭେଲର ଫାଇଟିଂ ଥିଲା, ସବୁ ବହୁତ ବଢ଼ିଆ ହିଁ ପ୍ଲେୟର ମାନେ ଆସିଥିଲେ। କାର କାର ସାଙ୍ଗେ ଫାଇଟିଂ ହେଇଥିଲା, ବ୍ରୋଞ୍ଜ ମେଡାଲ ପାଇଥିଲେ, ଆଉ ଗୋଲ୍ଡ ମେଡାଲ ଲାଗି ଆଶା ଥିଲା କେଁ? ହଁ, ମୋର ତ ଗୋଲ୍ଡ ମେଡାଲ ହିଁ ଆଶା ଥିଲା। ମୁଇଁ ଗୋଲ୍ଡ ମେଡାଲ ଆନବାର୍ ବହୁତ ହି ଚେଷ୍ଟା କରିଥିଲି। ମୋର ଫର୍ଷ୍ଟ ମହାରାଷ୍ଟ୍ର ସାଙ୍ଗେ ହେଇଥିଲା, ଆଉ ତାର ପରେ ତାମିଲନାଡୁ ସାଙ୍ଗେ ହେଇଥିଲା ଫାଇଟ୍। ନ୍ୟାସନାଲ ଗେମ୍ରେ ଯେତେବେଲେ ବ୍ରୋଞ୍ଜ ମେଡାଲ ପାଇଛନ୍, ଆଗରୁ ବି ବହୁତ ଷ୍ଟେଟ୍ ଲେଭେଲର ଗେମ୍ ମାନେ ଖେଲିଥିବେ, ଆଗକେ ଆର୍ କାଣା ଲକ୍ଷ୍ୟ ଅଛି? ମୋର ଆଗକେ ଏଇଟା ଲକ୍ଷ୍ୟ ଅଛି କି ମୁଇଁ ଅଲିମ୍ପିକକେ ଯାଇକିନା ମୋର ଇଣ୍ଡିଆକେ ରିପ୍ରେଜେଣ୍ଟ କରମି। ଆପଣ କିକ୍ ବକ୍ସିଂକେ କାଁ ହେଲା ଯେ ବାଛଲେ? ଗୁଟେ ଦେଖାଯାଏସି ଯେ କ୍ରିକେଟ ହେଲା, ଫୁଟବଲ ହେଲା, ଇ ଜାଗା ମାନକୁ ଯାଏସନ୍, କିକ୍ ବକ୍ସିଂରେ କାଣା ଅଛି? କିକ୍ ବକ୍ସିଂରେ ଡିଫେନ୍ସ ଅଛି, ଯେନ୍ଟା କି ଆଜି ନିହାତି ଦରକାର ସବୁ ଝିଅମାନଙ୍କୁ। ଆଉ କିକ୍ ବକ୍ସିଂଟା ଆଗକେ ଯାଇକିନା ବହୁତ ହି ହେଲ୍ପ କରସି ଆମର, ସେନ ସବୁ ଫେସିଲିଟିଜ ଅଛି, ହେଥିର ଲାଗି ମୁଇଁ ଏଇଟା ହିଁ ଚୁଜ୍ କଲି। ଇହାଦେ ଝିଅମାନଙ୍କୁ କିକ୍ ବକ୍ସିଂଟା ନିହାତି ଦରକାର ବୋଲିକରି କହିଲେ, କାଏଁଥିର୍ ଲାଗି ଦରକାର? ଡିଫେନ୍ସର ଲାଗି। ଆଜିକାଲି ଯେନ୍ ସବୁ ଜିନିଷ ମାନେ ହଉଛେ, ହେଇ ହିସାବେ ଗୁଟେ ଝିଅକେ, ଯେହେତୁ ମୁଁ ଗୁଟେ ଝିଅ, ସେଇ ହିସାବେ ଗୁଟେ ଝିଅ ହେତୁ ଡିଫେନ୍ସଟା ବହୁତ ହି ଦରକାର। ଯେନ୍ ମାନେ ଇ କିକ୍ ବକ୍ସିଂରେ ଆଗକେ ଯିବାର୍ ଲାଗି ଚାହୁଁଛନ୍, ସେମାନଙ୍କୁ କାଣା କହେବେ? ମୁଇଁ ଆଶା କରୁଛେଁ ଆଉ ବି ଝିଅମାନେ କିକ୍ ବକ୍ସିଂ ଜଏନ୍ କରୁନ୍ ଆଉ ଶିଖୁନ୍, କେତେଟା ଜିନିଷ ଶିଖୁନ୍, ନିଜକେ ଡିଫେନ୍ସ କରବାଟା ଶିଖୁନ୍, ଯେନ୍ଥିରେ ସେମାନେ ବହୁତ ହି ଆଗକେ ବଢ଼ି ପାରବେ, ତାଙ୍କର କ୍ୟାରିୟର ବି ଏଥିରେ ହେଇଯିବା। ଦେଖୁନ୍, ବହୁତ ବଢ଼ିଆ ଗୁଟେ ସୁନ୍ଦର ବାର୍ତ୍ତା ଦେଇଛନ୍ ଯେ ଝିଅମାନଙ୍କର ଲାଗି ସେଲ୍ଫ ଡିଫେନ୍ସଟା ବହୁତ ଜରୁରୀ, ଆର୍ କିକ୍ ବକ୍ସିଂରେ ସେ ଆଗକେ ବି ଯାଇଛନ୍, ଏଥିରେ କ୍ୟାରିୟର ବି କରିହେବା। ଆମର ସାଙ୍ଗେ ତାକର କୋଚ୍ ଅଛନ୍, ଶେଖର ସେଠ ଅଛନ୍। ଆଜ୍ଞା, କାଣା କହେବେ, ଏ କେନ୍ତା ହିସାବେ ଯେତେବେଲେ ଗୁଟେ ଝିଅକେ କିକ୍ ବକ୍ସିଂ ଶିଖଉଛନ୍, ପୁଅମାନଙ୍କୁ ବି ଶିଖଉଛନ୍ ଆପଣ, ଡିଫରେନ୍ସ କାଣା କି ସମାନ ପୁରା? ଡିଫରେନ୍ସ ହେଲା, ମୋର୍ ନାଁ ହେଲା ଚନ୍ଦ୍ରଶେଖର ସେଠ, ମୁଇଁ କିକ୍ ବକ୍ସିଂ କୋଚ୍। ମୁଇଁ ବଲାଙ୍ଗୀର ରହୁଛେଁ, ମୋର୍ ତାମାନେ ଶେଖର କିକ୍ ଏକାଡେମୀ ଚଲଉଛେଁ ମୁଇଁ। ଆରୁ ନେକ୍ସଟ ଆମେ ଯେନ୍ ଆଜ୍ଞା ଯେନ୍ ଆପଣ ଯେନ୍ କହିଲେ ଯେନ୍ ତାମାନେ ପୁଅ ଆର୍ ଝିଅର ଯେନ୍ ଡିଫରେନ୍ସ କାଣା, ଡିଫରେନ୍ସ କିଛି ନାଇଁନ ସାର୍, ସମସ୍ତଙ୍କର ଲାଗି ସମାନ ସେ ସୁବିଧା ଅଛେ। ଆରୁ ଏତେ ଯେ ଖୁସିର କଥା ଯେନ୍ ଝିଅମାନେ ତାମାନେ ଆଗକେ ଆବାରଟା ହିଁ ଆମର ତାମାନେ ବେନିଫିଟ, ପ୍ଲସ୍ ପଏଣ୍ଟ ଆସେ ଜିନିଷଟା। କାଣା କି ଦୁନିଆରେ ତାମାନେ ଲୋକ୍ ତାମାନେ ଖାଲି ବାହାରୁଥିଲେ ଝିଅମାନଙ୍କୁ ଖାଲି ଯେନ୍ ଘର ତାମାନେ ଆଗକେ ତାମାନେ ଗଲେ ଝିଅମାନଙ୍କୁ କିଛି ତାମାନେ ବନ୍ଧନ ହିସାବରେ ରଖୁଥିଲେ, ଲେକିନ୍ ଝିଅମାନେ ଆବାର ଜରୁରୀ ହେ। କାଣା କି ଇନକେ ଯେନ୍ ତାମାନେ ଦୁନିଆ ଯେନ୍ ସମାଜରେ ବଢ଼ି ବସଲାନ, ଯେନ୍ ବହୁତ କିଛି ତାମାନେ ହେଲାନ, ତାମାନେ ଦୁନିଆରେ ଯେନ୍ ଅଦର ଯେନ୍ ଘଟଣା ମାନେ ତ ଆପଣ ଇ ଯେନ୍ ଅଭିପ୍ସା ହୋତାଙ୍କର ଦେଖୁଥିବେ ଯେନ୍ କ୍ୟାପାବିଲିଟି, ସେ ଯାଇକରି ସେନ ଯେତେବେଲେ ବ୍ରୋଞ୍ଜ ମେଡାଲ ପାଇଛନ୍, ଆଗକେ ଆଉ କାଣା ସ୍ୱପ୍ନ ଦେଖିଛନ୍ ଆପଣ ଜଣେ କୋଚ୍ ହିସାବେ? ମୁଇଁ ସେ କେନ୍ତା କରି ତାମାନେ ଆମର ଷ୍ଟେଟ୍ ତ ନ୍ୟାସନାଲ୍ ତ ଯାଇ ସାରଲା, ନ୍ୟାସନାଲ୍ ଯେନ୍ତା ଇଣ୍ଟରନ୍ୟାସନାଲ୍ ଯିବା ଆର୍ ଅଲିମ୍ପିକ୍ ଲାଗି ତାର୍ ଲାଗି ଆମର ବହୁତ ବଡ଼ ସ୍ୱପ୍ନଟେ ଅଛେ ଆମର ଲାଗି। ତାକର ଭିତରେ ସେ ଦକ୍ଷତାଟା ଦେଖୁଛନ୍ କେଁ ଆପଣ? ହଁ, ଅଛେ। ଆଉ ଇନୁ ଇନକେ ତାର ମା ବାପାକେ ମୁଇଁ କହୁଛେଁ, ରିକ୍ୱେଷ୍ଟ କରୁଛେଁ, ସେ ତାହାକୁ ତାମାନେ ଆଗକେ ଆମକୁ ଦେବେ ବେଲେ ଆମେ ବନାବାର୍ ଲାଗି ରେଡ଼ି ଅଛୁଁ। ଦେଖୁନ୍, ତାକର କୋଚ୍ ବି ବହୁତ ଆଶାବାଦୀ ଅଛନ୍, ସେ ଆଗକେ ଅଲିମ୍ପିକ୍ ବି ଯିବେ, ସାରା ଓଡ଼ିଶା କହୁନ୍, ଦେଶ କହୁନ୍, ସବୁଥିର ନାଁ କରବେ। ଆମର ସାଙ୍ଗେ ତାକର ବାପା ଅଛନ୍, ବଦ୍ରିନାରାୟଣ ହୋତା ଅଛନ୍। ଆଜ୍ଞା, କାଣା କହେବେ, କେତେ ଖୁସି ଲାଗଲା ଆପଣଙ୍କ ଝିଅ ଯେତେବେଲେ ବ୍ରୋଞ୍ଜ ମେଡାଲ ପାଇଛନ୍ ନ୍ୟାସନାଲରେ? ଆଜ୍ଞା, ପହଲା କଥା ତ ଏଜ୍ ଏ ପେରେଣ୍ଟସ୍ ହିସାବରେ ଗୁଟେ ଜିନିଷ୍ ସେୟାର କରମି, ଯେତେବେଲେ ତକ୍ ବି ଛୁଆ ତାତାମିରେ ଖେଲୁଥିସି, ସେତେବେଲେ ତକ୍ ଛୁଆ ଖେଲୁଥିସି, କିନ୍ତୁ ବାପାର ଯେନ୍ ଫିଲିଙ୍ଗସଟା ହଉଥିସି, ସେତେବେଲେ ମାନେ ବାପା ଗ୍ୟାଲେରୀରେ ବସି ନାଇଁ ପାରେ। ସବୁ ପେରେଣ୍ଟସର କଥା କହୁଛେଁ। ଆଉ ଯେତେବେଲେ ମୋର୍ ଛୁଆ ତାର ବ୍ରୋଞ୍ଜ ମେଡାଲ ପାଇଲା, ଅବଭିୟସଲି ମୁଇଁ ବହୁତ ଖୁସି ହେଇଥିଲି। ଆଉ ଆପଣ ଯେତେବେଲେ କିକ୍ ବକ୍ସିଂ ଲାଗି ହେଲା କି କରାଟେ ଲାଗି ଝିଅକେ ପଠଉଛନ୍, କାଣା ଲକ୍ଷ୍ୟ ରଖିକିରି, କାଣା ଆଶା ରଖିକିରି ପଠଉଛନ୍ ଝିଅକେ? ଆଉ ଅନ୍ୟ ଯେନ୍ ମାନେ ଝିଅମାନଙ୍କୁ ବି ପେରେଣ୍ଟସ୍ ମାନେ ପଠାବାର କଥା କେଁ? ଆଜ୍ଞା, ନିହାତି ସବୁ ପେରେଣ୍ଟସ୍ ନିଜର ଛୁଆକେ, ପୁଅ ହଉ ଝିଅ ହଉ, ସେଲ୍ଫ ଡିଫେନ୍ସ ଦେବାଟା ଜରୁରୀ। ଆଜି ଡେଟ୍ରେ ମୁଇଁ ଚାହେମି ମୋର୍ ଝିଅ ରାତିର 12 ବଜେ ଆସୁ, 1 ବଜେ ଆସୁ, ସେ ଏକଲା ଆସୁ, ସେଫଲି ମୋର୍ ଘରକେ ଆସୁ, ଘରୁ ବାହାରବା ସେଫଲି ବାହାରବା, ଘରକେ ପହଞ୍ଚିବା ସେଫଲି ପହଞ୍ଚିବା। କିକ୍ ବକ୍ସିଂ ଗୁଟେ ଏନ୍ତା ଗେମ୍ ଅଛେ, ଦେଖୁନ୍, ତାକେ ମୁଇଁ କରାଟେ ବି କହୁଥିଲି, ଏବେ କିକ୍ ବକ୍ସିଂ ଆସଲାନ। କିକ୍ ବକ୍ସିଂ ଗୁଟେ ଜିନିଷ ଅଛେ, ଯେନ୍ଥିରେ କି ଏଥିରେ ବହୁତ ହାର୍ଡ ମେହନତ ଦରକାର। ଆଉ ଏଥିରେ ଆମର ଯେକୌଣସି ଆମର ଯେନ୍ ପଞ୍ଚ ରହୁଛେ, କିକ୍ ରହୁଛେ, ଏଇଟା ଏତ୍କି ପାୱାର ଆଉ ଏତ୍କି କନଫିଡେନ୍ସ ଲେଭେଲ ବଢ଼େଇ ଦେସି ଯେ ଗୁଟେ ଛୁଆ ଅଟୋମେଟିକାଲି ରାତିର 12 ବଜେ ବି, 1 ବଜେ ବି ସେ ବିନା ଦ୍ୱିଧାରେ ଘରୁ ବାହାରି ପାରବା, ଘରକେ ଆସି ପାରବା। ତ ଶୁଣୁଥିଲେ ଯେ କିକ୍ ବକ୍ସିଂରେ କମାଲ କରିଛନ୍ ଅଭିପ୍ସା ହୋତା, ଆଉ ଅନ୍ୟମାନଙ୍କର ଲାଗି ବି ଇହାଦେ ଉଦାହରଣ ସାଜିଛନ୍। ବଲାଙ୍ଗୀରନୁ କ୍ୟାମେରା ପର୍ସନ ଆଶିଷଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି।